ହ୍ୟାଲୋ ଏଭ୍ରିୱାନ୍, କେନ୍ତା ଅଛନ୍? ତ ଆମେ ତିନି ବହିନୀ ଇଟା ସଡନ୍ ପ୍ଲାନ୍ କରି ବାହାରି ଯାଇଥିଲୁ ମୀନା ବଜାରକି, ଯେନ୍ଟା କି ପଡ଼ିଛେ ଆମର୍ ବେହେରାମାଲ୍‌ନେ। ଆମର୍ ତିନି ବହିନୀ ଭିତରେ ଆଜି ଏତେ ପ୍ୟାର୍ କେନ୍ତା ଭାବୁଛନ୍ କା? ଆମେ ଥରେ ଯଦି ଲଢ଼ିଛୁ, ତାହେଲେ ଜଣେ ଦୁଇ ଜଣଙ୍କ ଜାନି ଦୁଶ୍ମନ, କିନ୍ତୁ ଯଦି ଥରେ ମିଶିଗଲୁ, ପୁରା ଦୁନିଆ ଉପରେ ଭାରି ପଡ଼ିଛୁ। ସୋ ଗାଇସ୍, ଆମେ ହେଦିନ ପହଞ୍ଚି ଯାଇଥିଲୁ ମୀନା ବଜାରନେ, ଆଉ ଫାର୍ଷ୍ଟ ଦେଖି ପାଇଥିଲୁ ବହୁତ ସୁନ୍ଦର ସୁନ୍ଦର ଗଛ, ଯେନ୍ଥିରେ କି ମୋର୍ ନାନୀ ପାବେ ପାଗଲ, ଆଉ ହେତାର୍ ଘିନା ବିକା ଦେଖିକରି ଆମେ ପାବେ ବୋର୍ ହେଇଯାଇଥିଲୁ। ତାପରେ ହେନୁ ପଲେଇ ଯାଇଥିଲୁ ବହୁତ ସୁନ୍ଦର ସୁନ୍ଦର କୁର୍ତ୍ତି, ଯେନ୍ଥିରେ କି ପ୍ରାଇସ୍ ଷ୍ଟାର୍ଟ ହଉଥିଲା ଆମର୍ 450ରୁ। ତାପରେ ଆମେ ହେନୁ ଗଲା ବାଟେ ବବଲି ଦେଖି ପକାଲା ଆମର୍ ସକିଂ ପେନ୍, ଯେନ୍ଟା କି ସେ ଘିନବା ଜିଦି କଲା, ମୁଇଁ ମନା କଲି, କିନ୍ତୁ ତାର୍ ଖୁସି କହିଲେ ନି ସରୁଥିଲା। ମୋର୍ ନାନୀ ହେନି କାଣା ଖୋଜୁଥିଲା ଯେ କି ଜାନି, ପଛେ ଜାନବାର୍ ଲାଗି ପାଇଲି ଯେ ସେ ଗୁଟେ ଗନ୍ଟେ ଖୋଜୁଥିଲା, ତାକେ ସେଟା ମିଲି ଯାଇଥିଲା। ତାପରେ ମୁଇଁ ହେନି ଦେଖି ପାଇଥିଲି ଛୁଟି କମାଟା, ଯାର୍ ସାଙ୍ଗେ ମୁଇଁ ଟିକେ ଖେଲି ନେଇଥିଲି। ହେନୁ ଆମେ ମୀନା ବଜାରରେ ଗେମ୍ ପଏଣ୍ଟ କିନି ପଲେଇ ଯାଇଥିଲୁ, ତାର୍ ସିନେ ଦେଖି ବହୁତ ହି ବଢ଼ିଆ ହେଲା। ତାପରେ ମୁଇଁ କିଛି ଘରୋଇ ସାମାନ ଦେଖିଥିଲି, ଯେନ୍ଥିରେ କି ଫିକ୍ସ ରେଟ୍ ଥିଲା 30 ଟଙ୍କା। ଆଉ ହେଟା ଦେଖିଲା ବି ମାକେ ମୁଇଁ ସାଙ୍ଗେ ସାଙ୍ଗେ କଲ୍ କରିଥିଲି, କହିଥିଲି ଯେ ମା, ଏଇଟା ନେମା କାଁ? କିନ୍ତୁ ମା କହିଲା, ଥାଉ ରେ ବୁଇ, ମୁଇଁ ଗଲେ ଆନି ପକାମି। ହେନେ ମଥୁରା କେକ୍ ସାଙ୍ଗେ ବହୁତ ଟେଷ୍ଟି ଟେଷ୍ଟି ଖାନା ଦେଖି ମୋର୍ ତ ଭୋକ୍ ପାଏ ବଢ଼ି ଯାଇଥିଲା ନା, କିନ୍ତୁ ମୋର୍ ନାନୀ ନେ ସ୍ୟାଣ୍ଡେଲ୍ ଦେଖି ଅଟକି ଯାଇଥିଲା। ତାକେ କାଣା ଆଉ କିଛି କହି ହଉଛେ? ଏନେ ଆମର୍ ସ୍ୟାଣ୍ଡେଲ୍‌ର ପ୍ରାଇସ୍ ଷ୍ଟାର୍ଟ ହଉଥିଲା 150ରୁ 400 ଭିତରେ। ତାପରେ ମୁଇଁ ନାନୀକେ କହିଲି, ନାନୀ ଚାଲ୍ ଜଲ୍ଦି, ମତେ ବହୁତ ଭୋକ ଲାଗଲାନ। ସେଥିର୍ଲାଗି ଆମେ ପାଏ ବାହାରି ଯାଇଥିଲୁ ଆଉ ସିଧା ପଲେଇ ଯାଇଥିଲୁ ଗୌରାଙ୍ଗ କାକା ନିକେ। ଆଉ ହେନେ ମୁଇଁ ଖାଇ ନେଇଥିଲି ଏଗ୍ ରୋଲ୍, ଯେନ୍ଟା କି ମୋର୍ ବହୁତ ଫେଭରେଟ୍ ଏ। ଆଉ ଆମେ ହେଦିନ ବହୁତ ହି ଏନ୍ଜୟ କରିଥିଲୁ। ଆପଣମାନେ ବି ଆସୁନ୍ ମୀନା ବଜାରକେ, ବହୁତ ସାରା ଜିନିଷ୍ ଘିନିକେ ଯାଉନ୍। ଗୁଟେ ଘରେ ପାଏ ତିନିଟା ବହିନୀ ଥିଲେ ଇଟା ଏ। ଇମାନେ ତ ଆନି ପକାଲେ ଆଇସ୍କ୍ରିମ୍, କିନ୍ତୁ ଦୁଇ ବହିନୀ ଲଢ଼ି ବସଲେ ଯେ ଇଟା ମୁଇଁ ଖାଇବି ଆଉ ସେ କହୁଛେ ମୁଇଁ ଖାଇବି। ମଝିଥି ମୁଇଁ ରହିଗଲି ଫନ୍ଦିଥି। ଦୁଇଟା ବିଲେଇ ମଝିଥି ପଡ଼ଲେ କାଁ ହେସି, ଏଟା ତ ଆମକେ ଜଣା ଅଛେ। ଏଥିର୍ଲାଗି ଆମେ ମାନେ ସମସ୍ତେ ଏନେ ବାହାରି ଯାଇଥିଲୁ ଘରକେ। ଆଉ ମୋର୍ ଭିଡ଼ିଓଟା ଯଦି ଭଲ୍ ଲାଗିଥିଲେ ଲାଇକ୍, କମେଣ୍ଟ, ସେୟାର, ସବସ୍କ୍ରାଇବ୍ କରିଦେବେ।